ଫ୍ରେଣ୍ଡସ୍, ଯେନ୍ ମାନକେ ସବୁ ଇଟା ଆମେ କାଲି ଭୁଜି କରି ଯାଇଥିଲୁ ଲୋକ। ଶଶପଦର ବୋଲି ଗୁଟେ ଜାଗା ଅଛି ଭବାନୀପାଟଣାର, କେତେ କିଲୋମିଟର ଅଛି ସେଟା ତ ମୁଇଁ ଜାନିନି। ବାକି ଯାଇଥିଲୁ, ଇଟା ଦେଖୁନ୍, ବହୁତ ଭଲ୍ ଜାଗାଟେ। ପାନି ଦେଇକି ଯିବାଟା ବହୁତ ବଢ଼ିଆ ଜାଗାଟେ ସେଟା। ଦେଖୁନ୍, ଇଟା ବହୁତ ଆଡ଼ୁ ଲୋକ୍ ଯାଉଛନ୍ ଇନକେ। ଆମେ ଇଟା ଭୁଜି କରି ଯାଇଥିଲୁ କାଲି, ଆମର୍ ଫ୍ୟାମିଲି ସବୁ। ପାଏନ୍ ଇଟା ଯାଉଛେ ଦେଖୁନ୍ ପୁରା, ଇଟା ଯେନ୍ତା ପିଲାମାନେ ଗାଧଉଛନ୍ ପୁରା ସିଆଡ଼େ, ପାଏନ୍ ଯାଉଛେ ଦେଖୁନ୍, ଝରଣା ଟାଇପ୍ ର ଅଛି ସେଟା, ଯେନ୍ ପାଏନ୍ ଆସୁଛେ ଦେଖୁନ୍। ଭୁଜିନେ ଆମର୍ ଦେଖୁନ୍ କାଣା କାଣା ହେଇଥିଲା ଇଟା। ଭାତ୍, ଦାଏଲ୍, ତାପରେ ମଟନ୍ କଷା ହେଇଥିଲା, ଚିକେନ୍ ପକୋଡ଼ା ହେଇଥିଲା, ଆଉ ସଲାଡ୍ ହେଇଥିଲା। ସବୁ ମିଶିକି ରାନ୍ଧିଥିଲୁ। ବହୁତ ଭଲ୍ ଲାଗଲା ବାକି। ଏନ୍ତା ମିଶି ଭିଡ଼ି କେନ୍କେ ଭୁଜି କରି ଗଲେ ଭଲ୍ ଲାଗ୍ସି। ଘରେ ବି ମିଶି ଭିଡ଼ି ସବେ ଖାନା ପିନା କଲେ ଭଲ୍ ଲାଗ୍ସି। ଦେଖୁନ୍, ଏଟା ମଟନ୍ କଷୁଛନ୍ ଏଟା। ଚିକେନ୍ ପକୋଡ଼ା ଛଣା ହଉଛେ ଦେଖୁନ୍। ହଁ, ନାଇଁ ପାରେ। ଜଙ୍ଗଲ୍ ଜାଗା ଯେ ସେ ଯେନ୍ ଝରଣା ପାନି ମାନେ ସବୁ ଆଡ଼େ ବୋହି ଯାଉଛେ। ପାଖେ ପାଖେ ନାଲ୍ ଥିଲା, ଝରଣା ଥିଲା, ପାଖେ ଏକା ଭୁଜି ଥିଲା ଯେ କିଛି ଅସୁବିଧା ନାଇଁ ଥି, ପାଣି ଅସୁବିଧା ନାଇଁ ଥି। ସବୁ ଏଟା ଲାଗି ପଡ଼ିଛନ୍ ରାନ୍ଧବାର୍ କେ ଏଟା। ଦେଖୁନ୍। ଚିକେନ୍ ପକୋଡ଼ା ଛଣା ହଉଥିଲା, ପୁରା ଛାନି ଛାନି କରିକି ସବୁ ଖାଇ ଦେଇଥିଲେ ନା। ଏଟା ଖାଇ ବସିଛୁ ଦେଖୁନ୍ ସବେ। ଟିଉଁ ମିଉଁ ବଡ଼୍ ଲୋକ୍ ମାନେ ସମସ୍ତେ ବସିଛୁଁ ଏଟା। ଆମର୍ ଦିଅର ମାନେ ବି ଅଧା ଦଉଛନ୍, ଅଧା ଖାଇ ବସିଛନ୍। ଆଉ